ତ ମୋର୍ ବ୍ଲଗ୍‌ରେ ସ୍ୱାଗତ। ଆଉ ଆଜିକା ଯାଉଛେଁ ଆମର୍ ଖେତ୍‌କେ, ବହୁତ ଦିନ ବାଦ ମୁଇଁ ଖେତ୍ ଯାଉଛେଁ, ପୁରା ଖରା ମାସରୁ ନି ଯାଉଥେଁ, ତ ଆଜି ଯାଉଛେଁ। ଆଉ ଆଜିର ଭିଉଟା ଦେଖ ଭାଇ, ପୁରା ମୌସମ ବାକି ମସ୍ତ ଅଛେ। ରାତି ବର୍ଷା ହେଇଥିଲା, ତ ଆଜି ପୁରା ଖତରନାକ ଲାଗୁଛେ, ପୁରା ପବନ ମାରୁଛେ। ଆଉ ଭିଉଟା ଭାଇ ଏକ ନମ୍ବର ଲାଗୁଛେ। ଏତେ କହିଁ ଭାଇ, ନେଚରର ଗୁଟେ ଅଲଗା ମଜା ଭାଇ। ଆମର୍ ଗାଁ ସାଇଡ୍ ଗାଁ ଟିକେ, ଟାଉନ୍ ଗାଁ ନି ସେ, ବାକି ପୁରା ମସ୍ତ ଲାଗ୍ସି। ଗଁଲି ଗାଁ ଏକ ନମ୍ବର ଅଛେ, ଜାଣେ କହ ଭାଇ, ଗଁଲି ଗାଁ କି ନି ପାରେ। ତ ଇଆଡ଼େ ଦେଖ, ପଲ୍ହା ମାନେ ଯେନ୍ଟା କି ପଲ୍ହା ପକେଇଛନ୍, ଆରେ ଦେଖ, ଇଟା ପଲ୍ହା ପକା ହେଇଛେ, ସିଆଡ଼େ ଯେନ୍ ପକେଇଛନ୍, ଇଟା ଆଖରି ଗଲାନ ପଲ୍ହାଟା। ଆଉ ଭାଇ ଦେଖ, କେରଲା ଫେଲ୍ ହେଇଯାଅ ଭାଇ, କେରଲା ବାଗିର୍ ଲାଗୁଛେ ଆମର୍ ଗାଁଟା ବି। ପେନ୍ ଫୁଲ୍ ହେଇଯାଇଛେ। ଇଟା ଆମର୍ ଡୁଲି, ଏଥି ରୁଆ ରଖିଛୁଁ, ରୁଇମା। ଆଉ ଇଟା ମୋର୍ କାକା ଘରଟା, ଆଉ ସେଟା ମୋର୍ ଦାଦା ଘରଟା। ବୋଇଲେ ତିନିଟା ଡୁଲି ଇଟା ଲାଗି ଲାଗି ଅଛେ, ଆମର୍‌ଟା, ଆମର୍ କାକା ଘରଟା, ଆମର୍ ବଡ଼ ବାପା ଘରଟା, ତିନିଟା ଡୁଲି ଲାଗି ଲାଗି ଅଛେ। ଆଉ ନୂଆ ଜିନିଷଟେ ଦେଖାବାର୍ ଲାଗି ଯାଉଛେ, ଯେନ୍ଟା କି ଦେଖ, ଇଟା ମୋର୍ ସୁଇମିଂ ପୁଲ୍, କଲର୍ ଚେଞ୍ଜ ହେଇଛେ ବାକି ସୁଇମିଂ ପୁଲ୍। ଦେଖ ଇଟା, ଇନ ଏକା ଗାଧସି ମୁଇଁ। କେନ୍ତା ଦିଶୁଛେ ସୁଇମିଂ ପୁଲ୍, କମେଣ୍ଟରେ କହେବ। ଆଉ ଇ ଜାଗାରେ ବୁଧୁମ୍ ଗାଧସି ପୁରା, ମୋର୍ ସୁଇମିଂ ପୁଲ୍ ଝପେ ହେ ଗାଧସି ନ, ମସ୍ତ ଲାଗ୍ସି। ଦେଖ କେନ୍ତା ଅଛେ ସୁଇମିଂ ପୁଲ୍‌ଟା, କେନ୍ତା ଅଛେ କମେଣ୍ଟ କରବ। ଆଉ ଆଜିର ମୌସମଟା ବାକି ମସ୍ତ ଲାଗୁଛେ ଭାଇ। ଦେଖ, ପେନ୍ କେନ୍ତା ଆସୁଛେ ଦେଖ, ବର୍ଷା ଦେଖ କେନ୍ତା ହେଇଯାଇଛେ। ଇ ଯେନ୍ ଲିମ୍ ଗଛ୍ ଦୁଇଟା ଅଛେ, ଏଇ ଲିମ୍ ଗଛରେ ମୁଇଁ ଟିକେ ଛୋଟ୍ ଛୋଟ୍ ଥିଲି ବେଲା ଇ ଉପରକେ ଚଢ଼ିଯାଏ। ଆଉ ଇଆଡ଼େ ଯେନ୍ ରାଇଟ୍ ସାଇଡ୍ ଗୁଟେ ଯେନ୍ ଅଛେ ଦେଖ, ଏ ଲିମ୍ ଗଛରେ ମୁଇଁ ଇହା ହିଟି ପଡ଼ିଥିଲି। ପୁରା 10 ମିନିଟ୍ ତକ୍ ତାମାନେ କିଛି କହି ବି ନି ପାରଲି, ହେନ୍ତା ପୁରା ପଡ଼ିଥିଲି ଏ ଗଛେ। ବହୁତ ଉତ୍ପାତ ହଉଥିଲି କିନି। ତାମାନେ ଖେତ୍କିଟା ଗିଆ ତାମର ଚରେଇ ଆସୁ ବୋଇଲେ ଉପରକେ ଚଢ଼ିଥିଲି, ହେନୁ ପଡ଼ଲି ଯେ ପୁରା 10 ମିନିଟ୍ ତକ୍ ତାମାନେ କିଛି କହି ବି ନି ପାରଲି, କିଛି ନି, ପୁରା ହେନ୍ତା ହେଇଯାଇଥିଲି। ଭାଇରେ, ଛୁଆମାନେ ଛୋଟ୍ ଥିଲା ବେଲେ କିଏ କିଏ କେନ୍ତା ହେଇଯାଅ, କାଣା କରୁଥିଲ ଯେ ଟିକେ କମେଣ୍ଟରେ କହେବ, କିଏ କାଣା କରୁଥିଲ। ତାମାନେ ଆଗର୍ କଥା ମାନେ ସୁର୍ କଲେ ବହୁତ ଭଲ୍ ଲାଗ୍ସି। ମୁଇଁ ଗାଏ ଚରେଇ ଆସେଁ, ସେ ମୋର୍ ଦାଦା ମାନକର୍ ସାଙ୍ଗେ ବେଲେ ଆଉ ଟିକେ ମଜା ଲାଗେ। ଆଉ ତମେ ମାନେ କାଣା କରୁଥିଲ ଯେ କମେଣ୍ଟରେ ଟିକେ ଜଣାବ। ଡଙ୍ଗରର କେତେ ପାସ୍କେ ପଲେଇ ଆସିଛେଁ ଦେଖ, ଯେନ୍ଟା କି ଡଙ୍ଗରର ଲାଗି କରି ଆମର୍ ଜାଗାଟା ଇଟା ପୁରା ଲାଗି କରି ଅଛେ ନ। ଇ ଆଁଟ୍‌କେ ଆଏଲା ପରେ ଡଙ୍ଗରକେ ପୁରା ପଲେଇ ଯିବ। ତ ଇ ଆଁଟ୍‌ରେ ଇଟା ଆମର୍ ଆଁଟ୍, ଇଟା କପା ଜଗେଇଛୁଁ ଏଥି। ଆଉ ଇଟା ହଉଛେ ଦେଖ, ପାହାଡ଼ଟା କେନ୍ତା ଲାଗୁଛେ ଦେଖ ଭାଇ। ପୁରା ବହୁତ ଏତେ ସୁନ୍ଦର ଲାଗ୍ସି, ପାହାଡ଼ ଦେଖିଲେ ପୁରା ଖୁସ୍ ଲାଗିଯାଏସି। ଉପରକେ ଦିନେ ଚଢ଼ମା ର, ଟାଇମ୍ ଟିକେ ଆସୁ, ୱେଟିଂରେ ଥ, ସିଓର ଚଢ଼ମା ଉପରକେ। ଆଉ ଏଇଟା ଦେଖ, କପା ମାନେ ଏଇଟା ଆମେ ଜଗେଇଛୁଁ ଦେଖ, ଆରେ ଏଇଟା ଗୋଟେ କପା, ଏଇଟା ଦେଖ କପା। ଡିଷ୍ଟାନ୍ସ ଦେଖ, 2 ଫୁଟ, 2 ଫୁଟ ଡିଷ୍ଟାନ୍ସରେ ଜଗେଇଛୁଁ। ଆଉ ଏନ୍ତା ଇନୁ ଇନକେ ଇଟା 2.5 ଫୁଟ ଡିଷ୍ଟାନ୍ସରେ ଜଗା ହେଇଛେ। ଆଉ ଇଟା ଯେନ୍ଟା କି ଦେଖ, ଯେନ୍ ଜାଗା ମାନକେ କପା ଗଛଟା ନି ନ, ସେ ଜାଗାରେ ଇଟା ଲଗା ହେଇଛେ ପେରଗେ ଚାରା। ଏଇଟା ମାନେ ଦେଖ, ଏଇଟା ଗୁଟେ, ଏଇଟା ଗୁଟେ ଲଗା ହେଇଛେ। ସବୁ ଡବଲ ଡବଲଟା ମାନକେ ସିଙ୍ଗଲ କରା ହଉଛେ, ଯେନ୍ ଜାଗାରେ ନିନ ଆଟାଚ୍ କରା ହବା ଏଇଟା। ଭାଇରେ, ବହୁତ ଟେନସନ୍ ଭାଇ, କପା ଚାଷ ହେଲେ କାଣା କରବ ଭାଇ, ଦିନେ ଦିନକେ ଏଇଟା ବି ବନ୍ଦ ହେଇଯିବା ନ। ଯେତେ ଟଙ୍କା ତାମାନେ ବିକ୍ରି ନି ଯିବାର, ସେତେ ଟଙ୍କା ଖର୍ଚ୍ଚା ହଉଛେ ଭାଇ। ତ କପା ହେଲେ କାଣା ଚାଷ କରବେ, ଦିନେ ଦିନକେ ଏଇଟା ବି ଏଖା ବନ୍ଦ କରିଦେବେ ନ। ଆଉ ଏତ୍କି ଯେ ଭାଇ, ସରକାର ଚାଷୀକେ ଟିକେ ଗ୍ରୋ କରାବାର୍ କଥା, ବହୁତ ଟିକେ ଡେଭଲପ୍ କରବାର୍ କଥା। କେନ୍ କି ବୋଲେ ଚାଷୀରୁ ହିଁ ସବୁ କିଛି ହେ। ଚାଷୀକେ ସପୋର୍ଟ ନି କରବା, ଚାଷୀକେ ସପୋର୍ଟ ନି କଲେ କେନ୍ ଆଡ଼ୁ ଖାଏମା ପିଇମା କହ ଭାଇ? ଆପଣମାନେ ବି କହି ଦେଖୁନ୍, ଚାଷୀ ହିଁ ସବୁଥିରୁ ବଡ଼ ହେ, ହେଲେ ଚାଷୀ ପୁରା ସବୁଥିରୁ ତଲକେ ପଲେଇ ଯାଉଛେ।